ଢଙ୍ଗ ନି ଲାଗବା। ମା, କେନ୍ତା ଲାଗୁଛେ ଯେ? ବନେ ନାଇଁ ଲାଗବାର। କେନ୍ତା ଲାଗୁଛେ ଯେ ଗୋ ବାବୁ? ବାବୁରେ, ଏ ଧନ, ତୁମେ ମତେ ସାହାଯ୍ୟ କର ସୁନା। ମା, କାଣା ଗୋ? ନହେଲେ ମୁଇଁ ଭାସି ଯିମି ରେ ଧନ। ଏ ବା, କାଣା ଭାସବୁ, କାଣା ଖୁଲି ଖୁଲା କର କହ। ବାବୁରେ, କହିଦେମା। ସଜଡ଼ିରେ ମୁଁ ଜାଗୁଛି। ଏ ବା, କେନ୍ତା ଲାଗୁଛେ ଯେ? ସଜଡ଼ିରେ ମତେ ନୁରା ନୁରା ଲାଗୁଛେ। ଆଗୋ ଦୂତୀ। ଏ ସୁନା। କାଁ ହେଲା ଗୋ? ସଜଡ଼ିରେ ମୋର୍ ଛାତି ଫାଟି ଯାଉଛି। ସଜଡ଼ିରେ ମତେ ବୋଝା ବୋଝା ଲାଗୁଛି। ଏ ବା, ବୋଝା ନାଇଁ ହେବୁ, ଖୁଜରି ଆସି ପାମଲି ହଉଥିବୁ। ଟୁନୁ। ଓ ବା। ଏ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଏ ମା, ଶୁଣା। ସଜନୀ ମୁଁ ଜାଗୁଛି। ସତେ କାଁ ଗୋ ବାବୁ? କାଁ ହେଲା ଯେ ହେନ୍ତା ହଉଛେ ପଚରା। ସତେ କାଁ ଗୋ ବାବୁ? ଏ ବାବା। ତୁଇ ମୋର୍ ସାହାଯ୍ୟ କରବି କି ନାଇଁ? ଜୋର କର ବାପା। ସଜନୀ ମୁଁ ଜାଗୁଛି। ସଜନୀରେ ମତେ ନୁରା ନୁରା ଲାଗୁଛେ। କାଁ ବୋଇଲ? କାକେ ଗୋ? ତୁଇ ଇଥର ବଢ଼ିଆ ଦିଶୁଛନ। ନାଇଁ, ମୁଇଁ ବନେ ଦିଶନି କି ନାଇଁ ଦିଶନି ତୁମର ନାଇଁ, ତୁଇ ବନେ ଦିଶୁଛନ ନାଇଁ। ଏ ଧନ। ଆଗୋ ସୁନା। ସତେ କା? ଏ ଧନ। ତୁଇ ବଢ଼ିଆ ଦିଶୁଛନ ବେ। ଏ ଧନ, ତମେ କାଣା ଖାଉଛ ଗୋ? ହଏ। ଖାଇବ। ଫିଟ୍ ଫାଟ୍ ଖାଉଛେଁ। ଫିଟ୍ ଫାଟ୍ ଖାଉଛେଁ। ସଜନୀରେ ମୁଁ ଜାଗୁଛି। ସଜନୀରେ ମତେ ନୁରା ନୁରା ଲାଗୁଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀରେ ମୁଁ ଜାଗୁଛେ। ଏ ସୁନା, ତୁମେ ଯଦି ନାଇଁ ଆଣିଦେବ କି ନି, ମୁଇଁ ପାଗଲ ହେଇଯିବି ରେ ଧନ। ଦେଖ ଗୋ ମାମୁଁ, କାହାର ଲାଗି ପାଗଲ ହଉଛେ, କିଏ ଜାନଛେ ମା, ନାନୀ କରେ ଆନିଦେବ, ଆନିଦେବ ବଲ। କେନ୍ କେ ଯିମି ଆନିଦେମି ଗୋ? ନାଇଁ, ତତେ କାଁ, ତତେ ବ୍ୟବହାର କରବା ଲାଗି ଡକେଇଛେଁ ଭାଇ। ଆଗୋ, ପାନି ବରି ସୁନା ଗୁଡ଼ି କେରେ, ଗୁଡ଼ି ଗୁମିରା ଗନି କେତେ, ଗୁଡ଼ି ଗୁମିରା ଗନି କେତେ। ପାନି ବରି ସୁନା ଗୁଡ଼ି କେରେ, ଗୁଡ଼ି ଗୁମିରା ଗନି କେତେ, ଗୁଡ଼ି ଗୁମିରା ଗନି କେତେ। ସେ ମା ପସନ୍ଦ ବିବି, ମା ପସନ୍ଦ ବିବି। ଏ ଧନ। ଦେଖ ତ ମା ବୁହା ସେ ନେଇ ସୁରୁଜ। ସଜନୀରେ ମୁଁ ଜାଗୁଛି। ସଜନୀରେ ମୁଁ ଜାଗୁଛି। ତୁମେ ସେ ମୋର୍ ମାଇକେ ଆନିଦିଅ ରେ ସୁନା। କେନ୍ ତୁମର ମାଇକେ ଗୋ? ମୋର୍ ରାଧା ମାଇକେ। ରାଧାକେ? ହୁଁ। ତେ ତମକୁ ଲାଜ ସରମ ବଲବାଟା ନାଇଁ ଲାଗବା? କାଏଁ ଯେ ଗୋ? କାଏଁ ଯେ? ହଗୋ, ତୁମେ ରାଧା କାଁ ବଲସ? ମାଇ ବଲସ। ମାଇ ବଲସ। ହୁଁ। ଆର୍ ଫେର୍ ରାଧାକେ ଅନେଇ କରୁଛ, ଲାଜ ନାଇଁ ଲାଗବା? କାଏଁ ଯେ? ଛି! ନା ବରଂ ମୁନସିଆର ପୁଅ, ଭାଜି ବୁଧିଆ। ଆଗୋ, ତୁମେ ମୋର୍ ମାଇକେ ଆନିଦିଅ ବଏଲି। ଯେ ଯିବାଟା ଯିମି। ହୁଁ। ହେଲେ କଥାଟେ ସନ୍ଦେହ ଲାଗୁଛେ ପିଲା। କହିଦେବ ବଏଲେ ଯିମି ଗୋ। ଡାଉଟ କରୁଛ? ହଁ, ହଁ। ଟୁନୁ? କେତେ ରେ? ଡାଉଟ କରୁଛ? ହଏ ଗୋ। ଠିକ ଅଛେ, ପଚର। ହଏ, ହଏ। ହେ ତୁମେ ଶୁଣ ଶୁଣ ଦୀନବନ୍ଧୁ, ହଁ। ମୋର୍ ବ୍ରଜମୋହନ। ଆଗୋ ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ। ଶୁଣ ଶୁଣ ଦୀନବନ୍ଧୁ, ମୋର୍ ବ୍ରଜମୋହନ। ପ୍ରଶ୍ନ ଏକ ପଚାରିବି, ଦେବ ଗୋ ପ୍ରମାଣ। ବାବୁ ଗୋ, କାଣା ପଚରାମୁ ଜାନିଛ? ଗୋ? ବାବୁ ଗୋ। କାଣା ପଚରା? ଆଗୋ ସୃଷ୍ଟିର ଆୟୁଷ କେତେ କହିବ ବୁଝାଇ। କେତେ ଅଛି କେତେ ସରି ଯାଇଛି କହ ଗୋ ମୁରାରୀ। ବାବୁ ଗୋ, ଇ ସୃଷ୍ଟିର ଆୟୁଷ କେତେ, କେତେ ସରିଛେ, କେତେ ଯେ ଅଛେ, କେନ୍ ସମୟ ଚାଲିଛେ କହେବ? ନାହେଲେ ନାଇଁ ଗାଁ। ବାଟେ ବାଟେ ଅଟା ରାସ୍ତା ପଡ଼ିଛେ, ଏ ବାଟେ ସିଧା ପଲ। ଯେ, ହେ ତମର ରାସ୍ତାରେ ଗଲେ ଜାଗା ନାଇଁ ଦିଅ ଭାଇ। ଆମର ରାସ୍ତାରେ ଯିବାଟା ଯା ତ ଯେ ପିଲା କାଁ କରବ? ଜାଗା, ଜାଗା, ଜାଗା ଦେଖି ଦେଖି, ଜାଗା ଦେଖି ଦେଖି ବ୍ରିଜ ମାନେ ବନଉଛେ ତ ହେଥିର୍ ଲାଗି କଦର୍ଯ୍ୟ ହେଇଛେ। ଏ ମୁଡ୍ ଆଡୁ ଯିମୁ। ହଏ ଗୋ। କାଁ ବୋଲି ପଚରାଲ ଗୋ? ସୃଷ୍ଟିର ଆୟୁଷ କେତେ, କେତେ ସରିଛେ, କେତେ ଅଛେ, କେନ୍ ସମୟ ଚାଲିଛେ, ପୁରା ପ୍ରମାଣ ଦେଇକରି କହେବ। ଆରେ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ହଁ, ହଁ। ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ହଏ ଗୋ। ମହାବିଷ୍ଣୁ ପୁରାଣରେ ଯା ଅଛି ଗୋ ଦୂତୀ ସଜନୀ। ହଁ, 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 ହଁ। ପୃଷ୍ଠା ସେ 140। ହଏ ଗୋ। ଶୁଣ, ଶୁଣ। କହ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ, ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ଦୂତୀ ଶୁଣ ସୃଷ୍ଟି ଜ୍ଞାନ ରୀତି। ବିଷ୍ଣୁ ପୁରାଣରେ ଯା ଅଛି ଗୋ ଦୂତୀ ସଜନୀ। ପୃଷ୍ଠା ସେ 140। ଦୂତୀ ଗୋ। ବାବୁ ଗୋ। ଆର୍ କାଣା ହେଇଛେ ଶୁଣ। କାଣା ଗୋ? 71 ଗଣ୍ଡା ଯୁଗ ହେଲେ ଗୋ, ଏକ ମନ୍ୱନ୍ତର ହୁଏ ଭୋଲେ। ମନ୍ମନ୍ତାର ହୁଏ ଭବେ। ଏପରି ଭାବରେ 14 ମନ୍ୱନ୍ତରଙ୍କ ଜ୍ୟୋତିଷ ଜାନି ସୃଷ୍ଟି ଆୟୁଷ ଲେଖିଲେ। ଏବେ କାଣା ଚାଲିଛେ ବୋଲୁଛ? ହଁ, ହଁ। ଏବେ ସପ୍ତ ମନ୍ୱନ୍ତର ଦୂତି ଚାଲିଛି ଗୋ ନାରୀବର। ଦୂତି ଚାଲିଛି ଗୋ ନାରୀବର। ଦୁଇ ଭାଗ ହୋଇ ଅଛି ଆୟୁଷ ଗୋ ଦୂତି ସଜନୀ। ଶ୍ରୀରାମ ଯୋଡ଼ିଲେ କର। ମହାବିଷ୍ଣୁ ପୁରାଣରେ 140 ପୃଷ୍ଠାରେ ପ୍ରମାଣ ଅଛି। ହଁ, ହଁ। ତୁମେ ଯାଇକରି ବି ଦେଖିପାରବ। ହଏ ଗୋ। ହେଲା କି ନାଇଁ? ହେବାଟା ହେଲା। ଯେ ତୁମେ ଜନ ପିଲା। ଟୁନୁ, କେନ୍ତା କର୍ମା ରେ ପିଲା? ଜଣେ ଢେଲ୍ ମାରିଥିଲେ, ତାର ଲାଗି କାଣା ଥୁଆ ହେଇଛେ ବାବୁ? କାଣା? ପାତ୍ର। ତମେ କାଣା କର୍ମା? ଏ ମାଝିକେ ମାରଲ ନା? ହଁ, ମାରଲ ନା। କାଣା ମାରଲା ନା? ପାତର ମାରଲା ନା। ଓହୋ, ଆମେ ବି ପ୍ରଶ୍ନ କର୍ମା। କାଁ କରଲା ନା ବାବୁ? ଆଗୋ, ଆମେ ବି ତମକୁ ପ୍ରଶ୍ନଟେ କର୍ମୁ। ମତେ? ହଁ, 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 କାଁ ହେଲା? ଏନ୍ତା ହେଲେ ଶୁଣ। ଇ ନିଶାବାତି ଡାକବା, ଆମକୁ ପ୍ରଶ୍ନ କରବ। ତମେ ଆମକୁ ପଚରାଲ। ନାଇଁ, ନାଇଁ, ଆମେ ଜାନନୁ, ନାଇଁ ଜାନନୁ, ଗୁଟେ ପଚରାଇ ଦେନୁ, ମାଝି ଟୁକେଲ ଲୋକ ନାଇଁ ଜାନନୁ ବୋଲି। ହଏ, ହଏ। ତାପରେ ତୁମେ ପଚରାବ। ଆମେ ବି ପଚରାମୁ। ହଁ, ହଁ, ହଁ। ଶୁଣ। ହଁ, ହଁ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତିକା ଗୋ, ଶୁଣ। ହଁ ଗୋ। ପ୍ରଶ୍ନଟେ ମୁଁ କରୁଛି, ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ସାଧୁ ସନ୍ତମାନ। ଶୁଣୁଛ କି ନି? ହଁ ଗୋ। ଶୁଣ, ଶୁଣ, ଶୁଣ ଗୋ ମୋର ଦୂତିକା ଗୋ, ଶୁଣ। ପ୍ରଶ୍ନଟେ ମୁଁ କରୁଛି, ଦେବ ଗୋ ପ୍ରମାଣ। ସଭାରେ ତ ଶୁଣିବେ ମୋର ସାଧୁ ସନ୍ତମାନ। ସଭାରେ ତ ଶୁଣିବେ ମୋର ସାଧୁ ସନ୍ତମାନ, ସାଧୁ ସନ୍ତମାନ। ଟୁନୁ, ଦୂତିକେ ଆଜି ଗୁଟେ ଭଲ୍ ପ୍ରଶ୍ନଟେ କର୍ମା। ବାବୁରେ, ସଭାରେ ତ ତୁମେ ଦୂତି ଦେବ ଗୋ ପ୍ରମାଣ। ସଭାରେ ତ ତୁମେ ଦୂତି ଦେବ ଗୋ ପ୍ରମାଣ। ସ୍ୱାମୀର ତ ନାମ ମତେ ଦେବ ତୁମେ କହି। ହଁ, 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 ହଁ। କାଁ ହେଲା କହ ତ। ହାଁ? ହଏ। ଆଗୋ, ସ୍ୱାମୀର ତ ନାମ ମତେ ଦେବ ତୁମେ କହି। ପିଲା ଛୁଆ କେତେଟା ଗୋ ତୁମର ଥିଲେ ରହି? ହଁ, ହଁ, ହଁ। କାଁ ହେଲା ଗୋ? କହ ତ। କେଉଁଠାରେ ଜନ୍ମ ହେଇଥିଲ ଗୋ ନାଗରୀ? ଖାଲି ଦୂତି ବା, କାଁ କରବୁ? ଆଗୋ। ଯେନ୍ ଜାଗାରେ ପବ୍ଲିକ ଥିସନ୍, ଡଁଡ଼ କରବାର୍ ଲାଗି ବି ଭଲ୍ ଲାଗ୍ସି। ବୁଝିଲା? ତ ସେଥିଲାଗି ଦୂତିକେ ଆଜି ନାଇଁ ଛାଡ଼େ। ଚାପମି ଆଜି। ଆଗୋ। ଆଗୋ। ପ୍ରଶ୍ନ ଶୁଣ। କାଁ ବୋଇଲ, କେନ୍ ଠାନେ ଜନ୍ମ ହେଇଥିଲ ବୋଲଛ? ଇ ତୁସରା ହସ୍ପିଟାଲ ଭିତରେ ହେଇଥିଲି। ଦୂତୀ ବାହାରି ଦେଲା ନେ ହୋଏ। କେଉଁଠାନେ ଜନ୍ମ ହେଇଥିଲ ଗୋ ନାଗରୀ? କେଉଁ ରାଶି ଥିଲା ଲାଗିଥିଲା କହ ପୁଣି? କେଉଁ ନକ୍ଷତ୍ର ଲାଗିଥିଲା କହ ନାରୀ? କେନ୍ ତିଥି, କେନ୍ ବାର, କେନ୍ ନକ୍ଷତ୍ର, କେନ୍ ରାଶି, କେନ୍ ଦଣ୍ଡ ବି ବଲ। କେନ୍ ଦଣ୍ଡ ସେଟା ନାଇଁ ଜାନ। ମୁଇଁ ତମକୁ ଯେନ୍ଟା ପଚରେଛେ ସେଟା କହ। କହ ତ, କହ। ବୁଝିଛ କି ନି? ହୟ ଗୋ। ମା, ମା। ହଁ, ହଁ, ହଁ। ମାମୁ ଗୋ, କିଏ ନାଭି କାଟିଥିଲା ବି ବଲବାର ଲୋକ। ସେ ନାଭି କାହିଁ ଗଲା ବି ବଲବି। ଯଦି କହୁଛ ବୋଲେ ପଚରାମି। ହୟ ଗୋ। ଯଦି କହୁଛ ବୋଲେ ପଚରାମି। କାଁ କରି ମୋର୍ ଦୂତୀକେ ସବୁ ପଚରାମି ବୋଲୁଛେ, ସେମାନେ ଚିରଉଛନ୍। ହଁ, ତାହେଲେ ଠିକ ଅଛି। ଆଗୋ, ଯେତେବେଲେ ଜନ୍ମ ହେଇଥିଲ ଗୋ ନାଗରୀ। ହଁ ଗୋ। ନାଭିକେ କାଟିଥିଲା କହ ଗୋ ପୁଣି। ସବାରେ ତ କହିଦେବ ତୁମେ ତ ବିଚାରୀ। ନାଚି ଦେ। ମୋର୍ କ୍ୟାମେରା ବାଲେ ସୁଟିଂ ଟିକେ କରିଦେ ମୋର୍ ଆଜ୍ଞା ମାନଙ୍କୁ। ଭଲ୍ ଲାଗୁଛେ ବାଜି। ବାବା, ସଭାରେ ତ ତୁମେ ମତେ କହ ଗୋ ତ ପୁଣି। ସଭାରେ ତ ତୁମେ ମତେ କହ ଗୋ ପୁଣି। ଯେତେବେଳେ ତୁମେ ଦୂତୀ ଜନ୍ମ ହେଲ, କେନ୍ ଜାଗାରେ ଜନ୍ମ ହେଇଥିଲ? ହଁ। କେନ୍ ନକ୍ଷତ୍ର ଲାଗିଥିଲା? କେନ୍ ରାଶି ଲାଗିଥିଲା? କେନ୍ ତିଥି ଥିଲା? କେନ୍ ବାର ଥିଲା? ବାବୁ ଗୋ, ମନ ଧ୍ୟାନ ଦେଇକରି ଶୁଣୁଥ। ତୁମେ ଶୁଣ ଶୁଣ ଦୀନବନ୍ଧୁ ଶଙ୍ଖ ଚକ୍ରଧର। ଆର୍ ପ୍ରଶ୍ନକୁ ଉତ୍ତର ତୋର ଶୁଣ ଦାମ୍ବୋଦର। ଆଗୋ ଆଶ୍ୱିନ ଯେ କୃଷ୍ଣ ପକ୍ଷ। ଏ ମା, ଆରାମରେ ଚାଲ। ଆଶ୍ୱିନ ଯେ କୃଷ୍ଣ ପକ୍ଷ। ସେଦିନ ଅଷ୍ଟମୀ। ଆମେ ବୁଝି ନାଇଁ ପାରବାର୍। ହେନ୍ତା କାଏଁ? ହଁ। ବାବୁ ଗୋ। ଓ ଗୋ। ଆଗୋ ଆଶ୍ୱିନ ଯେ କୃଷ୍ଣ ପକ୍ଷ, ସେଦିନ ପୂର୍ଣ୍ଣମୀ ଗୋ, ସେଦିନ ଅଷ୍ଟମୀ। ଆର୍ ବୁଧବାର ଦିନ ଜନ୍ମ ହେଲି ନୀଲମଣି ବା, ହେଲି ନୀଲମଣି। ବାବୁ ଗୋ, ଆଶ୍ୱିନ ମାସ କୃଷ୍ଣ ପକ୍ଷ। କେନ୍ ପକ୍ଷ ବି ବୋଲଥିଲ କାଁ ଯେ? ଆଶ୍ୱିନ ମାସ କୃଷ୍ଣ ପକ୍ଷ ବୁଧବାର ଦିନ ଜନ୍ମ ହେଇଥିଲି। ସତେ? ଆର୍ କାଣା କହିଥିଲ? କହ। କେନ୍ ନକ୍ଷତ୍ର ଲାଗିଥିଲା ବୋଲଥିଲ? ଆଗ ମୂଳା ନାମେ ନକ୍ଷତ୍ର ଯେ। କାଁ ବୋଇଲ? ମୂଳା ଗୋ, ମୁଡ଼ା। ବାଘ ଧରା ମୁଡ଼ା ବୋଲସି। ମୂଳା, ମୂଳା ନକ୍ଷତ୍ର। ଆଗ ମୂଳା ନାମେ ନକ୍ଷତ୍ର ଯେ, ଦୃଷ୍ଟି ନାମେ ଯୋଗ। ବୁଝାଇଣ କହିଦେଲି ଆଗ ଦେବରାୟ। ଆଲୋ 12 ଦଣ୍ଡା ଲିତା ଭୋଗ ପଡ଼ିଥିଲା ତହିଁ। 12 ଦଣ୍ଡା ଲିତା ଭୋଗ ପଡ଼ିଥିଲା ତହିଁ। ବୁଝାଇଣ କହିଦେଲି ହେ ନୀଳମାଧଇ। ବାବୁ ଗୋ। ଓ ଗୋ। କିଏ ନାଭି କାଟିଥିଲା ବୋଲଥିଲ? ଆଗୋ ସଭ୍ୟା ରାଣୀ ନାଭି ମୋର। କିଏ, କିଏ? ସଭ୍ୟା। ସଭ୍ୟା? ସଭ୍ୟା ରାଣୀ। ସଭ୍ୟା ରାଣୀ। ହଁ। ଆଗୋ ସଭ୍ୟା ରାଣୀ ନାଭି ମୋର କରିଲେ ଛେଦନ। ସେହି ନାଭି ହୋଇଥିଲା ତେଲି ସର୍ପ ପୁଣ ଗୋ, ତେଲି ସର୍ପ ପୁଣ। କାଣା ହେଇଥିଲା? ସେ ନାଭି କାଁ ହେଲା? ତେଲି ସର୍ପ, ତେଲି ସାପ। ବୋଲେ ଦୂତୀର ନାଭି। ହଁ। ତେଲି ସାପ ହେଇଥିଲା। ଆର୍ ମା, ତୋର ନାଭି, ଆର୍ ତୋର ସେଟା କାଣା ହେଇଥିଲା ଗୋ? ଓହୋ। କହି ଦଉଛେଁ। ଆଜ୍ଞା। ବାବୁ ଗୋ, ଆଗୋ ସେହି ନାଭି ହୋଇଥିଲା ତେଲି ସର୍ପ ପୁଣ। ବାବୁ ଗୋ। ଓ ଗୋ। ନାଭି ତ ତେଲି ସର୍ପ ହେଲା। ମାତାର ପୁଷ୍ପ କାଣା ହେଇଥିଲା ଜାଣିଛ? କାଣା? ମାତାର ପୁଷ୍ପ ଜୋକ ପରିମାଣ ହେଇଥିଲା ଗୋ। ଜୋକ। ହଁ। ଆଜ୍ଞା। ବାବୁ ତ ଭାଇ, ଯାହା ବି ହଉ, ଦୂତୀର କଥା ତ ସବୁ ଆମେ କହିଲି। ତ ଗୋଟେ ଚିଠିଟେ ଦିଅ, ଗୋଟେ ଚିଠିଟେ ଲେଖ। ଚିଠି? ଆଜ୍ଞା। ଦୂତୀ ଯାଇକରି ରାଧାଙ୍କୁ ଚିଠିଟେ ଦେଇଦେବେ। ଆମେ ଜାନିଯିମା ଯେ ରାଧା ବି ଜାନବେ, ସେ ବାବୁ ଦେଇଛନ୍ ବୋଲେ। କାଁ ଦୂତୀକେ ଡାଉଟ କରୁଥିବେ। ତ ବାବୁ, ଠିକ ଅଛି। ଧର ଟିକେ ମାନ୍ଦଲ। ପ୍ରିୟ କଦମ୍ବ ପତ୍ରରେ ମୁଁ ଶ୍ରୀ ବଂଶୀଧାରୀ ଲେଖୁଛି ଚିଠି। ଭାବିନିଅ ଆଜ୍ଞା, ଇଟା କଦମ୍ବ ପତ୍ର, ଭାବିନିଅ ଇଟା ଡଟ୍। ଆଜ୍ଞା, ଆଗୋ ଦୂତୀ, ଉଠ ମା। ପ୍ରିୟ, ଆଜି ଦୂତୀକେ ଚିଠିଟା ଲେଖିଦେମା। କହ, କହ। ପ୍ରିୟ କଦମ୍ବ, ପ୍ରିୟ କଦମ୍ବ, ପ୍ରିୟ କଦମ୍ବ ପତ୍ରରେ ମୁଁ ବଂଶୀଧାରୀ ବଂଶୀଧାରୀ ଲେଖୁଛି ଚିଠି। ପ୍ରିୟ କଦମ୍ବ, ପ୍ରିୟ କଦମ୍ବ ପତ୍ରରେ ମୁଁ ଭାବଗ୍ରାହୀ ଲେଖୁଛି ଚିଠି। ଆଗୋ ଦୂତୀ, ଦୂତୀ ଗୋ, ତୁମେ ଯାଇକରି ରାଧାଙ୍କୁ କହେବ। କାଁ ବୋଲି ଗୋ? ଆଗୋ ଦୂତୀ। ହଁ, ହଁ। ଦୂତୀ ଝଟକି ଯିବ ଗୋ। ରାଇଙ୍କୁ ପତ୍ର ଦେବ। ଦୂତୀ ଝଟକି ଯିବ ଗୋ। ଶ୍ରୀପତି, ମୁଁ ଶ୍ରୀପତି କରୁଛି ବିନତି। ପ୍ରିୟ କଦମ୍ବ, ପ୍ରିୟ କଦମ୍ବ, ପ୍ରିୟ କଦମ୍ବ ପତ୍ରରେ ମୁଁ ଶ୍ରୀ ଭାବଗ୍ରାହୀ ଲେଖୁଛି ଚିଠି। ତମେ ଏଇ ଚିଠିଟା ନେଇକରି ହଁ ଗୋ। ରାଧାଙ୍କୁ ଦେଇଦେବ। ହଁ, ହଁ। ସେମାନେ ଜାଣିଯିବେ। ବାବୁ, ଦେଇଦିଅ। ଯେ ଗୁଟେ କଥା, ଚିଠିଟା ତ ଧରେଇ ଦେଲ। ହଁ। ଯେ ଯିବାଟା ଯାଏତି। ହଁ ଯେ। ହେଲେ ତୁମେ ବଡ଼ା ଠକରୁଟା। ହଁ? ଆଗୋ। କାଇଁ ହେଲା? ତୁମେ ଜଲଦି ଯାଅ। ଯେ ତୁମେ ଦେମି ବସ ଠକି ଦେସ, ଖାଲି ଯ ଯ ବୋଇଲେ ନାଇଁ ହୁଏ। ଇଥର ଦେମି। ଦେବ ତ? ହଁ। ଦେଖ, ଖୁଲି ଖୁଲା କର ସବୁ ଦେବ। ଇଥର ଦେମି। ହଁ, ସବୁ ଘିନି ଦେବ। ହଁ, ଆଗୋ, ଦେଖ, ମୋର୍ ମାଇକେ ଆଣିଦେବ। ଯେ କେନେ ଥିବ ଗୋ? ମୁଇଁ ସେ କଦମ ଗଛ ତଲେ ବସିଥିମି। ହେନ୍ତା କାଁ? ଆଣିଦେବ। ହଁ, ହଁ। ଠିକ୍ ଅଛି। ମା, ଉନ୍ କାଁ କରସନ୍? ଆଗୋ ଆଣିଦେବ। ହଁ, ହଁ। ମାମୁଁ ଗୋ, ଚାଲ ନି ଯେ ପିଲା ଯିମା। ଏ ପିଲା, ଚାଲ ଗୋ।